ଜୟ ଶ୍ରୀରାମ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ସମସ୍ତେ ଭଲରେ ଥିବ, ମୁଇଁ ଭଲରେ ଅଛେଁ। ତ ସମସ୍ତଙ୍କେ welcome to Sujita Official Vlog। ତ ଆଜି ମୁଇଁ ବାହାରଲି ସମ୍ବଲପୁର। ଏଖେନ୍ ମୁଇଁ ଯାଉଛେଁ ସୁନ୍ଦରଗଡ଼ ନ୍ୟୁ ବସ୍ ଷ୍ଟାଣ୍ଡ। ସକାଲୁ ବାହାରବା କଥା, ଲେଟ୍ ହେଇଗଲାନ, ଦେହ ଟିକେ ଭଲ୍ ନିନ, ତାର୍ ଲାଗି ଚାଲି ଚାଲି ଯାଉଛେଁ। ପାଖେ ଅଛେ ନା ବସ୍ ଷ୍ଟାଣ୍ଡଟା, ତାର୍ ଲାଗି। ଦେଖ, ଏଥର ସୁନ୍ଦରଗଡ଼ ପୁରା ଚେଞ୍ଜ ହେଇଗଲାନ ପୁରା, ମାନେ ଓଭରବ୍ରିଜ୍ ତଲେ ତଲେ ଏତେ ବଢ଼ିଆ ବଢ଼ିଆ ଡିଜାଇନ୍ କରିଦେଇଛନ୍ ଯେ ଦିଲ୍ ଖୁସ୍ ହେଇ। I love Sundargarh. ଦେଖ, କେତେ ବଢ଼ିଆ ଦେଖାଯାଉଛେ। ଆର୍ ସିଟ୍ ବସିଛି। ପଲେଇ ଆସ୍ନୁ ସମ୍ବଲପୁର ବସ୍ ଷ୍ଟାଣ୍ଡ, ଦେଖ। ଆଉ ତାପରେ ଇନେ ଲାଗ୍ବା ଗାଡ଼ି ନମ୍ବର ଆମର 202, ଯେନ୍ଟା କି ନନ୍ଦପଡ଼ା ଯିବା। ମ୍ୟାଡ଼ାମ୍‌କେ ଦେଖବା ଦେ। ମହାନଦୀର କୂଲେ କୂଲେ ଆମେ ଯାଉଥିଲୁ ନନ୍ଦପଡ଼ାକେ, ସେ ସାଇଡ଼୍ରେ ହିଁ ଅଛି। ତ ଆମେ କାଁ ହେଲା ଯାଉଛୁଁ ନନ୍ଦପଡ଼ା, ତାହେଲେ ସମସ୍ତେ ଦେଖବ। ବହୁତ ବଢ଼ିଆ ଗୋଟେ ଜାଗାକେ ଆସିଛୁଁ। ଏକ୍ଚୁଆଲି ଆମେ କପଡ଼ା କିନବାର୍ ଲାଗି ଯାଇଛୁଁ, ଯେନ୍ ଜାଗାକେ ସମସ୍ତେ ଜାନିଥିବ ସେ ଦୁକାନର ନାଁ। ଭିଡ଼ିଓ କରବାର୍ ମନା କରିଛି। କରୁଛୁଁ। ଦେଖ, ଏତ୍କି ସାମାନ କିନି ପକାଲୁନ। ବିଶାଲନେ ମ୍ୟାଡ଼ାମ୍ ସପିଂ କରୁଛନ୍। ପଇସା ନିନ, ମୁଇଁ କିଛି କିନି ନି ପାରେ। ଆମେ ସୌଭାଗ୍ୟଶ୍ରୀ ଶାଢ଼ୀ ଦୁକାନ ବୁଲି ସାରଲା ପରେ ପଶିଗନୁ ବିଶାଲ। ବିଶାଲ ପରେ ଆମକେ ବହୁତ ଜୋରସେ ଭୁକ୍ ଲାଗିଥିଲା, ତ ଆମେ ଖାଇବାର୍ ଲାଗି ଆସିଗନୁ। ଏଟା ସମ୍ବଲପୁର ଅଇଁଠାପାଲି ଛକ୍ ପାଖେ ନ ଅଛେ, ରୟାଲ ବିରିୟାନୀର ତଲେ ଯେନ୍ଟା ହୋଟେଲ ଅଛି। ଆମେ ଭେଜ୍ ଖାନା ଖାଇଲୁ। ତ ଖାନାରେ ଥିଲା ଦାଏଲ୍, ଭାତ୍, ଆଲୁ ଭଜା, ତାପରେ କର୍ଲା ଚିପ୍ସ ଆଉ ଭେଣ୍ଡି ଖଟା ଆଉ ଟିକେ ପାପଡ଼। ବହୁତ ବଢ଼ିଆ ଲାଗଲା ଆଉ ତରକାରୀ ବି ଥିଲା। ଖାଇସାରସୁଁ, ତାର୍ ପରେ କଥାବାର୍ତ୍ତା। ଯେହେତୁ ଭୋକ୍ ପୁରା ଏକ୍ସେସ୍ ଲାଗଲାନ, ପୁରା ବହୁତ ଜୋରସେ ଭୋକ୍ ଲାଗୁଛେ। ପୁରା ଖାଇ ସାରଲୁ, ଏନ୍ ଖାଲି ବୁଲବାର୍ ଟେ। ବୁଲି ଦେମୁ ଯେ, ବୁଲି ଦେମୁ ଯେ, ନି କହନ, ଆଜ୍ ପୁରା ସମ୍ବଲପୁରକେ ପୁରା ଘୋଟାଲା କରିଦେବାର ଅଛି। ଏଇଟା ଆମେ ବସିଗଲୁ ଝାରସୁଗୁଡ଼ା ବାଲା ବସ୍‌ଥି। ବସ୍ ଷ୍ଟାଣ୍ଡ ଗୁଟେ କିନ୍ଦ୍ରି କିନ୍ଦ୍ରି ନି ପାଉଛନ୍ ଗାଡ଼ି। ମ୍ୟାଡ଼ାମର କାନେ ଟିକେ ସୁନା ପଡ଼ିଗଲା, ରାଉରକେଲା, ରାଉରକେଲା ବେଲେ ପଲେଇ ଆନୁ। ବସ୍ ପୁରା ଖାଲି। କେତେ ଗରମ ଲାଗୁଛେ। କାଣା ବାହାରୁଛେ। सामान बुआ के पकड़ा के मेरे को घुमा रही है लड़की अभी, देख रहे हो कैसे। ତ ଆମେ ଘର୍ ପହଞ୍ଚିଗଲୁ। Thank you so much. Please like, subscribe.